ନମସ୍କାର, ମୁଇଁ ଆପଣଙ୍କର ଚାଷୀ ଭାଇ ରାମ। ଆଜି ମୁଇଁ ହାରଭେଷ୍ଟର ଧାନ କଟା ମେସିନ୍ କେନ୍ତା କରି ଆମେ ସଖାଲୁ ସଖାଲୁ ଇଟାକେ ଆମେ ସଫା ସୁତର କରସୁଁ, ମେଣ୍ଟେନାନ୍ସ କେନ୍ତା କରି କରସୁଁ, ଇଟା ଆପଣମାନକୁ ଦେଖାମି। ଆରୁ ଚାଷୀ ଭାଇମାନକର୍ ଲାଗି ଆମେ କମ୍ ଟାଇମ୍ ଭିତରେ କେନ୍ତା କରି 1 ଏକଡ଼ ଧାନ କାଟି ପାରମା, ସେଟା ବି ଆପଣମାନକୁ ମୁଇଁ କହେମି, ଯେନ୍ଟା କି ମାଏଟ୍‌ର ବତର କରବାର୍ କଥା। ଆପଣ ମାଏଟ୍‌କେ କେନ୍ତା କରି ବତର କଲେ ହାରାହାରି 4-5 ମିନିଟ୍‌ରୁ 10 ମିନିଟ୍ ଟାଇମ୍ କମିଯିବା। ହାରଭେଷ୍ଟରରେ ଧାନ କାଟବାର୍ ଲାଗି 5-10 ମିନିଟ୍ କମିଯିବା। ଆମେ 10 ମିନିଟ୍ ଯଦି ବଞ୍ଚାଲା ବେଲେ ହାରାହାରି 500 ଟଙ୍କା ବଞ୍ଚେଇ ଦଉଛୁଁ। 10 ମିନିଟ୍ ଯଦି ଖାଲି ଟିକେ ଜିନିଷ୍ ଟ୍ରିକ୍, ଖାଲି ଟିକେ ଟ୍ରିକ୍ ଯଦି ଆମେ ବ୍ୟବହାର କର୍ମା ବେଲେ କମିଯିବା। ଆମେ ଯଦି ଧାନ 1 ଏକଡ଼ରେ କାଟୁଛୁଁ ବେଲେ ଆମକୁ ହାରାହାରି 1 ଘଣ୍ଟା ଲାଗିଯାଏସି, 55 ମିନିଟ୍, 60 ମିନିଟ୍, 58 ମିନିଟ୍ ଏନ୍ତା ଲାଗିଯାଏସି। ଆର୍ ମାଏଟ୍‌ର ବତର ଯଦି ଠିକ୍ ନି ଥିବା ବେଲେ ଘଣ୍ଟେ 20 ମିନିଟ୍ ବି ଲାଗିଯାଏସି। ବେଲେ ଆମେ ଜାନବାର୍ ଅଛି ଯେ ଆମେ ମାଏଟ୍‌କେ ବତର କେନ୍ତା କରି କର୍ମା। ଆଜି ମୁଇଁ ସେ ଟ୍ରିକ୍‌ଟା ଆପଣମାନକୁ, ଚାଷୀ ଭାଇମାନକୁ ଯେତେ ଜାନିଛେଁ ମୋର୍ ଏକ୍ସପେରିଏନ୍ସରୁ ମୁଇଁ ଆପଣମାନକୁ କହେମି। ଆର୍ ଆପଣମାନେ ବି କେନ୍ତା କରସନ୍ ମାଏଟ୍‌ର ବତର, ମତେ ଆପଣମାନେ କହେବେ। ହାରଭେଷ୍ଟର ଆମେ ଇହାଦେ ତ ଟାଇମ୍ ହେଇଗଲାନ, ପ୍ରାୟ ଏବେ ଲେବର ନେଇ ମିଲବାର୍ନ। ଆରୁ ସବୁଠାନେ ଆମେ ହାରଭେଷ୍ଟରରେ ହାରଭେଷ୍ଟିଂ କରୁଛୁଁ, ଧାନ କାଟୁଛୁଁ ଧାନ କଟା ମେସିନ୍‌ରେ। ଆର୍ ଧାନ କଟା ମେସିନ୍ ବି ପାଖାପାଖି ସବୁ ଗାଁରେ ହେଇଗଲାନ। ଯେ ଆମେ ଏନ୍ତା କାଏଁଟା କର୍ମା ଚାଷୀ ଭାଇମାନେ, ଯେନ୍ଟା କି କମ୍ ଟାଇମ୍, 5-10 ମିନିଟ୍ କମଲା ବେଲେ ଆମର୍ ଲାଗି ବହୁତ ହେ, 5 ମିନିଟ୍ କମଲା ବେଲେ ବି ଆମର୍ ଲାଗି ବହୁତ ହେ। ହାରାହାରି 2800ରୁ 3000 ଟଙ୍କା ଇହାଦେ ମେସିନ୍ ଧାନ କାଟବାରଟା ନଉଛନ୍। ଆପଣମାନକର୍ ଆଡ଼େ କେତେ ଟଙ୍କା ନଉଛନ୍, କମେଣ୍ଟ କରିକିରି କହେବେ। ଯଦି ଆମେ 10 ମିନିଟ୍ ଯଦି ବଞ୍ଚାଲା ବୋଇଲେ 500 ଟଙ୍କା ବଞ୍ଚେଇ ଦେଲା, 8 ମିନିଟ୍ ବଞ୍ଚାଲା ବୋଇଲେ 400 ଟଙ୍କା ବଞ୍ଚାଲା। ଖାଲି ଟିକେ ଖାଲି ନିଜର୍ ଟ୍ରିକ୍ ଖାଲି ଇସ୍ତେମାଲ କର୍ମା ବୋଇଲେ ଆମେ ହାରାହାରି 500ରୁ 400 ଟଙ୍କା ବଞ୍ଚେଇ ପାର୍ମା, ଯେନ୍ଟା କି ଗୁଟେ ଟ୍ରାକ୍ଟର ଆପଣଙ୍କର ଧାନ ଗାଡ଼ି ନେବାର୍ ପଇସା ବାହାରି ଯିବା। ଆମେ ମାଏଟ୍‌କେ ସୁଖା ନି କର୍ମା। ସୁଖା କେତେବେଲେ ନି କରବେ, ପୁରା ଖଡ଼ଖଡ଼ା ସୁଖା ଯଦି କରିଦେଲେ ବୋଇଲେ ମେସିନ୍ ଟିକେ ଝାରବା, ଏନ୍ତା ଢିକ୍ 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 ହେବା, ଭଲସେ ନି ଚାଲେ। ଆର୍ ସେଟା ସେ ଜିନିଷ୍ ତାମାନେ ବୁନା ଧାନ୍ ମାନକୁ ହେନ୍ତା ହେସି। ମାଲ୍ ଧାନ୍ ମାନେ ତ ପାଖାପାଖି ସରିଗଲାନ, ଇହାଦେ ଆମେ ବାହାଲ୍‌କେ ଢୁକୁଛୁଁ। ଆର୍ ବାହାଲ୍‌କେ କାଁ କର୍ମା, ଆମେ ଯଦି ଧାନ୍ କାଟବାର୍ ଅଛେ, ଧାନ୍ ଯଦି ଟିକେ ଅଗି ପଚା ହେଇଗଲା, ମଥା ଲୁହି କରି ଗୁରସ୍, ଟୋଟାଲ୍ ଗୁରସ୍ ଖାଇଗଲା, ଆର୍ ଆମର୍ ପାଖେ ପାଏନ୍ ଅଛେ ବୋଇଲେ ଡୁଲିର୍ ପାଏନ୍‌କେ ଆମେ ପୁରା ସୁଖା କରିଦେମା। ସୁଖା କରିଦେମା, ଆର୍ ସେଟାକେ କାଁ କର୍ମା, ଆମେ ନଙ୍ଗଲ୍ ଯେନ୍ତା ନି ଖୁବ୍ବା, ନଙ୍ଗଲ୍ ଖୁବ୍ବାର୍ ବତର୍, ହେନ୍ତା ବତରେ ମାଏଟ୍‌କେ ଛାଡ଼ିଦେମା। ଚାଷୀ ଭାଇମାନେ ସେଟା ଜାନିଛନ୍, କେନ୍ତା କରି ବତର୍ ହେସି ନଙ୍ଗଲ୍ ଖୁବାବାର୍ ବତର୍। ବୋଇଲେ ଆମେ ଟିକେ ଟିକେ ଖାଲି ଜଷ୍ଟ ହାଲକା ହାଲକା ନଡ଼ାକେ ଘିଚି ଦେଲେ ଯେନ୍ତା ପଲେଇ ଆଏବା, ବେଶୀ ନି ଦବୁଥିବା। ଆର୍ ଯଦି ଧରୁନ୍ ସବୁ ଠାନେ ଇ ଜିନିଷ୍ ନି ହେଇପାରେ, ଗୁଟେ ଗୁଟେ ଜାଗାରେ କାଣା ହେସି, ପାଏନ୍ କେତେବେଲେ ନି ଶୁଖେ, ଉପରେ ଧରୁନ୍ ପାଏନ୍ ଅଛେ, ବାହାଲ୍ ପୁରା ଭିତର୍ ହେଇଛେ, ବୋଇଲେ ଇ ଜାଗାମାନକୁ କାଣା ହେସି ନୁ, ପାଏନ୍‌ଟା ନି ଶୁଖେ। ବୋଇଲେ ଆମେ କାଁ କର୍ମା, ସେ ଜାଗାରେ ପାଏନ୍ ସୁଖା ନି କରୁଁ, କଟକଟା ବୋଇଲେ ଜାନବେ, ଯେନ୍ତା କଟକଟା ଏନ୍ତା ନି କରବେ କେତେବେଲେ। ପାଏନ୍ 4 ଇଞ୍ଚ ସେନେ ପୁରା ବାନ୍ଧିଦେବେ ଡୁଲିରେ। ପାଏନ୍ ଯଦି ବାନ୍ଧିଦେବେ ବୋଇଲେ କାଣା ହେବା, ମେସିନ୍ ଟିକେ ସ୍ପିଡ୍ ଚାଲବା, ନି ଭାସି। ଆର୍ ଯଦି ମୁଡ଼ା ମୁଡ଼ା ଯଦି ହେବା ବୋଇଲେ ମେସିନ୍‌ଟା ପୁରା ସ୍ଲୋ ହେଇଯିବା, ଯେନ୍ଟା କି ପୁରା ଲଟକିବା, ତାର୍ ଟ୍ରାକ୍‌ରେ ଲଟକିବା, ଲେଟ୍ ହେବା ପୁରା। ଇ ଜିନିଷ୍‌ର ଅନୁମାନ କରବେ ସଦାବେଲେ। ଇ ଜିନିଷ୍ ଯଦି ଅନୁମାନ କରବେ ବୋଇଲେ କିଛି ନି ହେଲେ ବି ଆପଣମାନେ 5ରୁ 10 ମିନିଟ୍ ଟାଇମ୍ ବଞ୍ଚେଇ ପାରବେ। ଆମେ ହାରାହାରି 1 ଏକଡ଼ରେ ଯଦି 1 ଘଣ୍ଟା ଯଦି ବି ଆମେ ଲଗଉଛୁଁ, ଏଥିରେ କାଣା ହେବା, ଆପଣଙ୍କୁ କମିଯିବା, ହାରାହାରି 5ରୁ 10 ମିନିଟ୍ ତ କମିଯିବା। ମାଏଟ୍‌ର ବତର୍ ହଉଛେ ମେନ୍ ଜିନିଷ୍। ଆର୍ ଯଦି ଧାନ୍ ଆପଣଙ୍କର୍‌ଟା ଯଦି ପଡ଼ିଯାଇଛେ, ଜାଗା ଜାଗା ପଡ଼ିଯାଏସି ଦେଖିବେ, ସେନ୍ତା ଯଦି ଜାଗା ଜାଗା ଯଦି ପଡ଼ିଯାଇଛେ ବୋଇଲେ ବି ଟିକେ ଲେଟ୍ ଲାଗ୍ସି, ଲେଟ୍ ନେସି। ଆର୍ ସେଟା ଯଦି ପାନି ପଡ଼ିଯାଇଛେ, ଯଦି ଆମର୍ ପାଖେ ପାଏନ୍ ଅଛେ, ଡୁଲିରୁ ପାଏନ୍ ନିଷ୍କାସନ୍ ନି ହେବାର୍, ଯଦି ପାନି ପଡ଼ିଯାଇଛେ ବୋଇଲେ ସେଟା ପୁରା ବିଲକୁଲ କୁହିଲା ସାଙ୍ଗେ ସମାନ ଏ। ଗାଡ଼ି ଯେତେବେଲେ ଚାଲବା, ଦୁଇ ଆଡ଼ୁ ଏନ୍ତା ମାଏଟ୍ ଗଦେଇ ଦେବା ଆର୍ ଚାପି ଦେବା। ସେଟାକେ ଆପଣମାନେ କାଁ କରବେ, ଛାଡ଼ି ଦେ ବୋଲବେ, ହାତେ ଟିକେ ଟିକେ କାଟିଦେବେ ବୋଲେ ବେଟର୍ ହେବା, ବଢ଼ିଆ ହେବା। ନେଲେ ସେଟା ଆର୍ ଆପଣଙ୍କର ନୁକସାନ୍ ହେଇଯିବା। ଆରୁ ଆପଣ ମାଏଟ୍‌କେ ହେନ୍ତା ବତର୍ ଯଦି କରବେ ବଏଲେ ଆପଣ କମ୍ 5-10 ମିନିଟ୍ କମି ଯିବା। ଯେନ୍ଟାକି ମୁଇଁ ଆପଣଙ୍କୁ ଇଟା 5-7 ବର୍ଷର ଏକ୍ସପେରିଏନ୍ସର କଥା କହୁଛେଁ। ମୁଇଁ ବି ଏନ୍ତା କରସି, ମାଏଟ୍‌ର ବତର୍ ଏନ୍ତା କରସି। ଆପଣମାନେ ବି ଏନ୍ତା କରବେ। ଆରୁ ସଦାବେଲେ ଚେଷ୍ଟା କରବେ, ଧାନ୍ 80% ପାଚିଗଲାନ, 20% ଯଦି କଞ୍ଚା ଅଛି ବଏଲେ ଆପଣ ନି ଦେଖିବେ। ଆର୍ ମେନ୍ କରି ହଉଛେ ଯମୁନା ଧାନ୍। ଆପଣମାନଙ୍କର 20% ଯଦି ଧାନ୍ ନି ପାଚବାର୍ ତେଲ୍ ବଏଲେ ଆପଣ ନିହାତି କାଟବେ ପୁରା। ଆର୍ ଯଦି ନାଇଁ, ପୁରା 100ରୁ 100% ପଚାସି ଆର୍ ଯଦି କାଟମି ବଲବେ ବଏଲେ ଆପଣ ଧାନ୍ ଝଡ଼ବାରଟା ସିଓର୍ ଆଏ। ଆଗାଡ଼ୁ ଦେଖୁନ୍, ରିଲ୍ ଯଦି ପିଟି ହେବା, ଆଗାଡ଼ର ଯେତେବେଲେ ରିଲ୍ କିନ୍ଦିରିସି, ଯଦି ପୁରା ଶୁଖି ଯାଇଥିବା ଧାନ୍ ପୁରା ବଏଲେ, ଶୁଖି ଯାଇଥିବା ବଏଲେ ବି ଝଡ଼ବାର୍ ଚାନ୍ସ ରହେସି। ହେଥିର୍ଲାଗି ଆପଣ ଯମୁନା ଧାନ୍‌କେ 20% କଞ୍ଚା ଥିବା ଆର୍ କାଟବେ। ଇଟା ଆମେ ମେସିନ୍ ଇଟା ରେଡ଼ି କରୁଛୁଁ ଇଟା। ତାର୍ ପରେ ସବୁଦିନ ମେଣ୍ଟେନାନ୍ସ କରା ଚାଲସି। ଇଟା ଆମର୍ ଅପରେଟର୍, 8-10 ବର୍ଷ ଏକ୍ସପେରିଏନ୍ସର ଅପରେଟର୍ ଆମର୍ ପାଖେ ଅଛେ, ଯିଏ କି ଇ ଗାଡ଼ିକେ ମେଣ୍ଟେନାନ୍ସ କରୁଛେ ଆର୍ ଇ ଗାଡ଼ିକେ ଚଲାସି। ଆମର୍ ପାଖେ ଆର୍ ଗୁଟେ ଇଟା ଅଛେ, ସେ ତ 20-25 ବର୍ଷର ତାର୍, 20 ବର୍ଷର ତାର୍ ଏକ୍ସପେରିଏନ୍ସ ଅଛେ ହାରଭେଷ୍ଟର ବାବଦରେ। ଇଟା ଆଗାଡ଼ର୍ ଗୁଟେ ଆମର୍ ବ୍ଲେଡ୍ ଗୁଟେ ହଲୁଥିଲା ଯେ ସେ ବ୍ଲେଡ୍‌କେ ଆମେ ସଲକାମୁ ଇହାଦେ। ହଲୁଛେ ଇଟା। ଇଟା ହଉଛେ ଆମର୍ ୱେଲ୍ଡିଂ ବାଲା, ୱେଲ୍ଡିଂ ୱାର୍କସପ୍ ବଲସନ୍। ଆର୍ ଇଟା ହଉଛେ ଆମର୍ ହେଲ୍ପର, ଆମର୍ ଅପରେଟର ତାର୍ ଆସିଷ୍ଟାଣ୍ଟ। ଏବେ ତଲ୍ ଆଡ଼ୁ ଗୁଟେ ସରିଆଟେ ଲଗେଇକିରି ସେଟାକେ ପିଟି ଦେଲେ ବି ଆମେ ବ୍ଲେଡ୍‌ଟି ଖୁଲା ଯଦି ଖୁଲବାର୍ ପଡ଼ିଥିଲେ ଖୁଲିଥିଲେ ବି ହେଇଥିଲା, କିନ୍ତୁ ଇଟା ପିଟି ଦେମୁ ଆଗାଡ଼େ ବଏଲେ ବି ଲଟକି ଯିବା, ଗୁଟେ ଖାଲି ଢିଲ୍ ହେଇଥିଲା। ଇତାର୍ ପରେ ପରେ ଆମେ ଆମର୍ ଟୁଲ୍ ବକ୍ସ, ଇଟା ପାନା ବାକସ୍, ତାର୍ ପରେ ପରେ ଇଟା ଆମର୍ ରେଡ଼ି ହେଇଗଲା ସବୁ। ଏବେ ଆମେ ଧାନ୍ କାଟବାର୍ ଲାଗି ବାହାରମୁ। ନମସ୍କାର, କେନ୍ତା ଲାଗଲା ଭିଡ଼ିଓ କମେଣ୍ଟ କରବେ, ସେୟାର କରବେ।